ଜୁହାର ସମସ୍ତଙ୍କେ, ମୁଇଁ ଶାନ୍ତି କହୁଛେଁ। ଦୁଃଖର୍ କଥା ଗୁଟେ ଯେ ମୁଇଁ ଆଜ୍ ସକାଲୁ ଉଠଲି ଆଉ କେବେ ମୋବାଇଲ୍ ନି ଦେଖେଁ, ହେଲେ ଆଜ୍ ମୋର୍ କାଏଁ ମନ୍ ହେଲା ଯେ ମୋବାଇଲ୍ ଟିକେ ଦେଖ୍ସି। ଉଠଲି କି ଯେତେବେଲେ ମୋର୍ ଡାଟା ଅନ୍ କଲି, ସେତ୍କି ବେଲେ କିରଣ ଭାଇ ଆଉ ମା'ର ଫଟୋ ସାଙ୍ଗେ ସାଙ୍ଗ୍ ଅପଲୋଡ଼୍ ହେଇକିରି ପହଲା ପେଜ୍ ଥିନ ଆସ୍ଲା। ସେନୁ ମୁଇଁ ପୁରା ମୁନୁ ଶେଷ ଯାକର୍ ଦେଖ୍ଲି। ମା'ର ଦୁଃଖ ଦେଖି ମୁଇଁ ବି ବହୁତ୍ କାନ୍ଦ୍ଲି। ମାନେ ଏତ୍କି ଦୁଃଖ୍ ଲାଗ୍ଲା ଯେ ପୁରା ମୁନୁ ଶେଷ ଯାକର୍ ମୁଇଁ ଦେଖ୍ଲି ଭିଡିଓଟା, ଆଉ ବହୁତ୍ ଦୁଃଖ୍ ଲାଗ୍ଲା, ଆଉ ମୁଇଁ ବି ବହୁତ୍ କାନ୍ଦ୍ଲି। ଯେତେବେଲେ ମୁଇଁ ବି ଗୁଟେ ଜନ୍ମଦାତ୍ରୀ ମା ହେଁ, ମୋର୍ ବି ବଡ଼୍ ବଡ଼୍ ପୁଅ ଝି'ରା ଅଛନ୍। ତ ଯେତେବେଲେ ତ ଆପନେ 25-30 ବର୍ଷିଆ ପୁଅକେ ହରେଇ ଦେଇଛନ୍, ସେଥିର୍ଲାଗି ନାଇଁ ସବକରି ସାମ୍ନା ଥି ବହୁତ୍ କାନ୍ଦ୍ଲେ। ଆଉ ମୁଇଁ ତ ମା'କେ କେବେ ନି ଦେଖିଥାଇ, ଇଟା ମୋର୍ ପହେଲା ଦେଖୁଛେଁ। ଡଲୁ ଦାଦାର ମା ମାନେ ମୋର୍ ମା ଏ, ସମସ୍ତଙ୍କର୍ ମା, ଓଡ଼ିଶାର୍ ମା, ଓଡ଼ିଶାର୍ ପୁରା ସମସ୍ତଙ୍କର୍ ମା, ଆମର୍ ଇ ଡଲୁ ଦାଦାର ମା, ତ ମୋର୍ ବି ପୁରା ମା। ହେଥିର୍ଲାଗି ମତେ ବହୁତ୍ ଦୁଃଖ୍ ଲାଗ୍ଲା ଯେ ମା ସକାଲୁ ସକାଲୁ କାନ୍ଦ୍ବାର୍ ଫେସ୍ ଦେଖିକିରି ମତେ ବି ବହୁତ୍ ଦୁଃଖ୍ ଲାଗ୍ଲା। ଆଉ ମୁଇଁ ବି ବହୁତ୍ କାନ୍ଦ୍ଲି, ମାନେ ଏତ୍କି କାନ୍ଦ୍ଲି ଯେ ଆଉ ମୋର୍ ଆଖିନୁ ବି ଲୁହ ବାହାରଲା। ସେନୁ ମୋର୍ ଗୁଟେ ବେଟାଟେ ଅଛେ, ଆଉ ସେ କହେଲା, "କାଁ ହେଲା ଯେ ମା କାନ୍ଦୁଛ?" ତ ମୁଇଁ କହେଲି ଯେ ଯେତେବେଲେ ସେ ବଡ଼୍ ପୁଅଟେ ହରେଇ ଦେଇଛେ, ଆଉ କେତେ ଦୁଃଖ୍ ଲାଗୁଥିବା ତାଙ୍କର୍ ମନ୍ ଭିତ୍ରେ। ତ ମୁଇଁ ବି ମା'ର ଦୁଃଖକେ ସହି ନି ପାରଲି, ଆଉ ବହୁତ୍ କାନ୍ଦ୍ଲି। ଯେ ମା, ସତ୍ କହୁଛେଁ, ମୁଇଁ ସବୁଦିନ୍ 8 ବଜେ ଗାଧ୍ସି, କିନ୍ତୁ ଆଏଜ୍ 12 ବଜେ ଗାଧିଛେଁ। ମୁଇଁ ମିଡିଆ ଆଗେ କହୁଛେଁ, ମୁଇଁ ଅସତ୍ ନି କହେବାର୍, ସତ୍ କହୁଛେଁ। ଯେ ଆଏଜ୍ କାଣା ଏନ୍ତା ହେଇଗଲା ଯେ ଦୁଃଖ୍ ଖବର୍, ମିଷ୍ଟର ଡଲୁ ଦଦାର ଚ୍ୟାନେଲ୍କେ ମିଶିକିରି କାନେ ଚଲାତେଁ, ଆଉ କାଁଜେ ଇଏ ସିଏ ଘିଚାତନା ହଉଛନ୍, ଆରାମସେ ଚଲାତେ ଆଉ ଆଗ୍କେ ନେତେ। ଆମେ ବି ତାଙ୍କର୍ ଗୁଟେ ଭଲ ପବ୍ଲିକ୍ ମାନେ, ଆଉ ଆମେ ବି ତାଙ୍କର୍ ଚ୍ୟାନେଲ୍ ଗୁଡ଼ାକ ଦେଖସୁଁ। ଆଉ ମା, ମୁଇଁ କହେବି, ତୁମେ ଦୁଃଖିତ୍ ନି ହୁଅ। ମୁଇଁ ବି ତୁମର୍ ଗୁଟେ ଝି ଏ। ମୁଇଁ କିଛି ଦେଇ ନି ପାରଲେ ବି, କି ତୁମର୍ ଜାଗାକେ ମୁଇଁ ଯାଇ ନି ପାରଲେ ବି, ମୁଇଁ ତୁମକେ ସାନ୍ତ୍ୱନା ଦଉଛେଁ। ମୁଇଁ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟର ଏ। ଆଉ ମୁଇଁ ବି ଗୁଟେ ପାର୍ଟ ଟାଇମ୍ ଜବ୍ କରସିଁ। ମାନେ ବଡ଼୍ ବଡ଼୍ କାମ୍ ମାନେ ବି ମୁଇଁ କରିପାରସିଁ। ଯେନ୍ ମାନେ କି ବାହାରେ ହଜି ଯାଇଥିସନ୍ କି ଦଲାଲ୍ ହେଇଯାଇଥିସନ୍, ସେମାନକେ ମୁଇଁ ପୋଲିସ୍ ମାଧ୍ୟମରେ ବି ଉଦ୍ଧାର କରସିଁ। ବହୁତ୍ ମୁଇଁ ବି ମୋର୍ ଲାଇଫ୍ ଥିକେ ଜବ୍ ମାନେ ପକେଇ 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 ଶେଷ୍ ମୁଇଁ ନି ପାଇପାରି ଆଉ ନିରାଶ ହେଇଯାଇଛେଁ। ମୁଇଁ ବି ଗ୍ରାଜୁଏଟ୍ ଷ୍ଟୁଡେଣ୍ଟ ଏ। ଆଉ ମେଟ୍ରିକ୍ରେ ମୋର୍ ସେକେଣ୍ଡ କ୍ଲାସ୍ ଥିଲା, ଆଉ ବିଏ ଥିକେ ମୋର୍ ଥାର୍ଡ଼ କ୍ଲାସ୍ ଥିଲା। ହେଥିଲାଗି ମୋର୍ 110% ନି ହେଲା ବେଲେ ମୁଇଁ ସିଟି କି ଡିଆଇଟି ମୁଇଁ କିଛି ନି ପାଇଲି। ବହୁତ୍ ଚେଷ୍ଟା ଲଗେଇଛେଁ, ବହୁତ୍ ବି ମୁଇଁ କାନ୍ଦିଛେଁ ଚାକିରି ଲାଗି, କିନ୍ତୁ ମୁଇଁ ନି ପାଇପାରି। ଶେଷ୍କେ ମୁଇଁ ଗୁଟେ ଛୋଟ୍ ଦୁକାନ୍ କର୍ଲି। ତାପରେ ଦୁକାନ୍ କରି କରି ମୁଇଁ ଭାବ୍ଲି କମ୍ପ୍ୟୁଟର୍ ଟିକେ ଶିଖ୍ସି, ସେନୁ କମ୍ପ୍ୟୁଟର୍ ଶିଖ୍ଲି। ତାର୍ପରେ ଆଉ ଗୁଟେ ପାର୍ଟ ଟାଇମ୍ ଜବ୍ ବାହାରଲା, ସେଟା ପକାଲି ବେଲେ ମୁଇଁ 2011 ଥିକେ ଆଣ୍ଟି ହ୍ୟୁମାନ୍ ଟ୍ରାଫିକିଂ, ମୋର୍ ପୋଷ୍ଟ ହଉଛେ ଆଣ୍ଟି ହ୍ୟୁମାନ୍ ଟ୍ରାଫିକିଂ। ଯେନ୍ ମାନେ କି ଟ୍ରାଫିକିଂ ହେଇଥିସନ୍, ମାନେ ଟ୍ରାପ୍ ହେଇଥିସନ୍, ମାନେ ବାହାରକେ ଯାଇଥିସନ୍, ସେମାନକେ ଉଦ୍ଧାର କରିକିରି ତାଙ୍କେ ସହଯୋଗ କରସିଁ, ଘର୍ ହଉ କି ପଇସା ହଉ, ପ୍ରାୟ ହେନ୍ତା କରସିଁ। ଆଉ ମାନେ ଏନ୍ତା କାମ୍ ସବୁ କରିଛେଁ ଯେ ଆପଣ ସତ୍ ନି କରବେ, ମୁଇଁ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟରେ କଲେକ୍ଟରନୁ ବି ପୁରସ୍କାର ପାଇଛେଁ। ବହୁତ୍ ବଡ଼୍ ବଡ଼୍ ଦଲାଲ୍ ମାନକେ ବି ମୁଇଁ ଏଖେନ୍ ସାବଧାନ୍ କରିଦେଇଛେଁ, ଯେ କି 10ଟା 12ଟା ମାନେ ଦଲାଲ୍ ଝିଅ ଚାଲାନ୍ କରିଥିଲେ, ସେନେ ମର୍ଡ଼ର୍ କରିଦେଇଥିଲେ, ହେନ୍ତା ଲୋକଗୁରାକେ ମୁଇଁ ଏଖେନ୍ ପୁରା ସାବଧାନ୍ କରିଦେଇଛେଁ। ତ ମୁଇଁ ବି ଗୁଟେ ସଜେସନ୍ ଦଉଛେଁ ମା, ତମକେ ମାନକେ, ହୁଏତ ଆପଣ ମାନକେ ଖରାପ୍ ଭାବ୍ ହୋଇପାରେ, କିନ୍ତୁ ମୁଇଁ ମୋର୍ ସଜେସନ୍ଟା କହୁଛେଁ ଯେ ଡଲୁ ଦାଦାର୍ ଚ୍ୟାନେଲ୍କେ ଦୁହେଁ ମିଶିକିରି ଚଲାଲେ ବଢ଼ିଆ ହେତା, ସଭେ ମିଶିକିରି ଭଲ୍ ଚଲାତେ। ଆଉ କିରଣ ଭାଇ ତ ଛୋଟ୍ କଲାକାର୍, ମାନେ ଛୋଟ୍ କଲାକାର୍ ମାନେ କାଣା, ସେ 1.5 ବରଷ୍ ଖାଲି କାମ୍ କରିଛେ କହୁଛନ୍, ବେଲେ ତାହାକେ ସେମାନେ ଟିକେ ବେଶୀ ନେତେ, ଟିକେ କମ୍ ଦେତେ, କମ୍ ଦେତେ ବେଲେ କିଛି ପରିମାଣ କମ୍ ଦେତେ, ଯେତେବେଲେ ସେ ଏକ୍ସପିରିଏନ୍ସ ହେଇଜିତେ, ହେଲେ ସମାନ ଭାଗ୍ ହେତେ। ଆଉ କେତେ କେତେ ଭାଗ୍ ହେତେ, କାହାକେ କେତେ ଖର୍ଚ୍ଚା ହେତା, କାହାକେ କାଣା ଦେବାର୍ କଥା, ସେଟା ସେମାନେ ଦିଆ ନିଆ ହେତେ। ଆଉ ମା'ର୍ କଥା ତ ସଭେ ବୁଝବାର୍ କଥା। ଆଉ ଚାନ୍ଦ୍ ଦାଦାକେ ମୁଇଁ କହୁଛେଁ, ତୁମେ ମା'ର୍ କଥା ବୁଝ। ଯେତେବେଲେ ସେ ମିତର୍ ମା ମାନେ ପୁରା ତୁମର୍ ମା ଏ। ଆଉ ଯାହିଁ ତୁମେ ଗଲେ ମା'ର ପାଦ୍‌କେ ଟିକେ ଯଦି ନମସ୍କାର କରିଦେବ ହେଲେ ତୁମକେ ପୁରା ଆଶୀର୍ବାଦ ମିଲିଯିବା, ଗୁରୁ ପରେ ଗୁରୁ ଆଶୀର୍ବାଦ। ହେଥିର୍ ଲାଗି ମୁଇଁ କହୁଛେଁ ଯେ ସମସ୍ତେ ମିଲିମିଶି କର। ଯେତ୍‌କି କଲାକାର ଥିଲ, ତୁମେ ପରେ ଗୁଟେ କଲାକାର ଥିଲ। ସବୁବେଲେ ହାମକେ କଲା ମାନେ ତୁମର୍ କଲାକେ ହାମକେ ଦେଖଉଥିଲ। ଆଉ କେନ୍ତା ପରିବାର ଅଚଲ୍ ହେଇଯିସି, କିଏ କେନେକେ ବିଷ୍ ଖାଇଦେସି, କିଏ କେନେ କରେଣ୍ଟ ଥି ମରିଯିସି, କି ମାନେ ଗୁଟେ ଝିଅକେ କେନ୍ତା କାଣା କରସନ୍ କହିକିରି ପୁରା ହାମକେ ସଜେସନ୍ ଦଉଥିଲ। ଆଉ ହେଇଟା ତ ହାମକେ କମେଡି ଥି ଦେଖଉଛ। ଆଉ ଏଖେନ୍ ଯଦି ତୁମେ ଏନ୍ତା ହେବ ହେଲେ ତ ମୁସ୍କିଲ୍ କଥା ଏ। ହେଁ, ତୁମେ ହାମକେ ଶିଖଉଥିଲ, ଏଖେନ୍ ତୁମେ ନିଜେ ନିଜେ ବିଭ୍ରାଟ ହେବ ହେଲେ ତ ମୁସ୍କିଲ୍ କଥା। ସଭେ ନିଜେ କହେବେ ନିଜର୍ ସ୍ୱାର୍ଥ ଲାଗିନ୍ କରୁଥିଲେ ବଇଗରା, ଆଉ ଏଖେନ୍ ଏନ୍ତା ହେଇଯାଉଛନ୍। ହେଥିର୍ ଲାଗିନ୍ ମୁଇଁ କହୁଛେଁ ମୋର୍ ତରଫରୁ, ଆଉ ମୁଇଁ ବି ଛଅ ସାତ୍ ଜଣକେ ମୋର୍ ଲେଖେ ମା ମାନକେ ନେଇକିରି ତୁମର କଥାଟା ମୁଇଁ ଅଫିସ୍ ଥି ପକେଇଥିଲି। ଆଉ ସେମାନେ ବି କହେଲେ ଯେ ଏକ୍ଚୁଆଲି ତ ଇଟା ଦୁଇ ଲୋକ୍ ହେଲେ ମିଶିକିରି ନେବାର୍ କଥା, ଆଉ କାଁଜେ ଘିଚାତନା ହଉଛନ୍? ସେ ତାର୍ ଭାଇ ବେଲେ ସେ ତାର୍ ଭାଇ ଚଲାବାର୍ କଥା ହେଲେ ବି ଦୁହି ଲୋକ୍ ମିଶିକିରି କରବେ, ଆଉ ଚାନ୍ଦ୍ ଚଲାଲେ ବି ଦୁହି ଲୋକ୍ ମିଶିକିରି କରବାର୍ କଥା। ହେଥି ଟଣା ଓଟାରି ହେବାର୍ ଲାଭ କିଛି ନାଇଁ। ଆଉ ଆଜ୍ ତୁମର୍ କଥା ମାନେ ଯେତେ ଡଲୁ ଯେତେବେଲେ ମରିଗଲେ, ହେତ୍‌କି ବେଲେ ଏତେ କଥା ଆଜ୍ ଉଠୁଛେ, ହେଲେ ଆଗରୁ ନି ଉଠେ। ଆଉ ଗୁଟେ କଥା, ମା କହେଲେ ଯେ ପିଣ୍ଟୁ ହାମନୁ 1,08,000 ଟଙ୍କା ନେଲେ। ଆରେ, ଆଗରୁ ସିନା ମାଗିକିରି ନେବାର୍ କଥା, ଯେତେବେଲେ ସେ ଡଲୁ ଥିଲେ ବେଲେ। ଆଉ ଯେନ୍ତା ସେ ମରିଗଲେ କି ଦୁନିଆର୍ ସବୁ ମରିଗଲା କି କାଣା, ହେନ୍ତା ପୁରା ସତେ ନାଇଁ ମାନେ ଭାଗିଦେବେ ଗାଁ ଛାଡ଼ି କି କାଣା, ହେନ୍ତା କହିକିରି ତୁମେ ପୁରା ସାଙ୍ଗେ ସାଙ୍ଗେ ନେଇଯାଉଛ ପଇସାଟା। ସେମାନେ ତ ଜିଇଁଛନ୍ ନା, ଆଉ ତାଙ୍କର୍ କଥା ହାବ ଭାବନୁ ସେମାନେ ଗୁଟେ ନିରୀହ ଲୋକ୍। ଯେତ୍‌କି ମାନେ ଜଣା ପଡୁଛନ୍ ଯେ ସେମାନେ ଖାଇକିରି କେଭେ ନି ଯାନ୍। ଦେଖ, ଜଣେ ପାଲା ଗାୟିକା, ଜଣେ ପାଲା ଗାୟିକା ସଂସ୍କୃତ ଥିକେ ଦେଖ ସବୁ ଗାଇ ପାରୁଛେ, ପୁରା ସମାଜକେ ବୁଝେଇ ପାରୁଛେ। ଏଖେନ୍ କାନା ଆମର୍ ହିନ୍ଦୀ କାଁ କାଣା ଦେଖୁଛନ୍, ଆଗେ ପାଲା କହିଦେଲେ ଛୁଆ ପିଲାନୁ ଧରିକିରି ସଭେ ଯାଉଥିଲେ। ତ ପାଲାର କେତେ ମହତ୍ତ୍ୱ ଥିଲା। ହେଲେ ସେ ତ ମା ପାଲା ଗାୟିକା ହାନ୍, ଆଉ ତୁମର୍ ପଇସା ବି ସେମାନେ ନି ନିଅନ୍। ବେଲେ ଏତ୍‌କି ଦୂର୍‌କେ ନି ଯିବାର୍ କଥା, କଥାଟା ମାନେ ଇନେ ହିଁ ବନ୍ଦ ହେବାର୍ କଥା। ଆଉ ଗୁଟେ ମା କହୁଛେଁ ଯେ ଡଲୁ ଦାଦା ଯେନ୍ଟା କିଣିଛନ୍ ହେଟା ମୁଇଁ ଫେରେଇ ଦେବି। କେବେ ନି ଫେରାବ ମା। ଦେଖ, ଆମେ 9-10 ମାସ୍ ଗର୍ଭେ ରଖିଛୁଁ, ଆମେ ଲାଲନ୍ ପାଲନ୍ କରିଛୁଁ, ଆମେ ଛୋଟ୍ ନୁ ବଡ଼୍ କରିଛୁଁ, ଆଉ କାଁ କରି ଫେରାବେ? ସେମାନେ ତ କାମ୍ କରୁଥିଲେ, ଦୁଇ ଲୋକ୍ ସମାନ ସେୟାର କରିଛନ୍, ତ ତାଙ୍କର୍ ଭାଗ୍‌ରେ ସିନା ଆପଣ କିଣିଛନ୍। ହେଲେ କାଁ କରି ସେଟା ଦେବେ? କେବେ ନି ଦେବେ। ମୁଇଁ କହୁଛେଁ, ଆପଣଙ୍କ ଘରେ ରଖିଥାନ୍, ବେଟାଟା ଚାଲିଗଲା, ତାର୍ କିଛି ଚିହ୍ନ ତ ରଖ୍ବେ, ଦେଖବେ ଯେ ଇଟା ମୋର୍ ବେଟା ଘିନିଥିଲା, ସେଟା ମୋର୍ ବେଟା ଘିନିଥିଲା କହିକିରି, ଆଉ କାଁ କରିକି ତାକେ ଦେବେ? କେଭେ ନି ଦେବେ ମା। ଏତ୍‌କି ଦୂର୍ ହିଁ ଯାଉ ଆପଣଙ୍କର୍ ଇ କଥାବାର୍ତ୍ତା, ଇନୁ ହିଁ ଷ୍ଟପ୍ କର। ଆଉ ନିଜେ ବୁଝାମଣା ହେବାର୍ କଥା। ଇଟା ମିଡ଼ିଆ ସାମ୍ନା ଥି କି କ୍ୟାମେରା ସାମ୍ନା ଥି ଆସିକିରି କହିଲେ ଅସୁବିଧା ହେ। ଚାନ୍ଦ୍ ଦାଦା, ତମକେ ବି ମୁଇଁ କହୁଛେଁ, ଯଦି ବହେନ୍ ହିସାବ୍ ଥି ବେଶୀ କିଛି କହିଦେବି, ହେଲେ ମୁଇଁ କ୍ଷମା କରବ ମତେ। ମୁଇଁ ବି କହୁଛେଁ, ତୁମେ ମିଶିକିରି କର। ରାଗ୍ ଥି ରାବଣ ମରସି, ରାଗ୍ ଥିକେ ଛାରଖାର୍ ହେଇଯିସି ଦୁନିଆଟା। ହେଥିଲାଗି ଯେତ୍‌କି କଥାକେ ମାନେ କାଟ୍‌ବ, ହେତ୍‌କି ଦୂର୍ ହିଁ ଠିକ୍ ହେବା। ଆଉ ବେଶୀ ଲମ୍ବାବ ହେଲେ ବେଶୀ ଲମ୍ବା, ଲାଷ୍ଟ୍‌କେ କାଣା ହତ୍ୟା, ଆତ୍ମହତ୍ୟା କେତେ ପ୍ରକାର୍ ଅଛେ। ହେଥିର୍‌ଲାଗି ଏଖେନ୍ ଡଲୁ ଦାଦା ଯେତେବେଲେ ମରିଛନ୍, ଆମର୍ ମା'ର୍ ହୃଦୟ କାନ୍ଦୁଛେ। କେତେ କାନ୍ଦୁଛନ୍ ଦେଖ, ତାଙ୍କର୍ ଜୁଆନ୍ ପୁଅକେ ସେମାନେ ପୁରା ହରେଇ ଦେଇଛନ୍। ତାଙ୍କର୍ ଦୁଃଖ ବୁଝ, ତାଙ୍କେ ଦୁଃଖ ଉପରେ ଦୁଃଖ ନି ଦିଅ ଭାଇମାନେ। ହେନ୍ତା ଯଦି ଦୁଃଖ ଦେବ ହେଲେ କେନ୍ତା ହେବା? ହେଥିର୍ଲାଗି ମୁଇଁ ସବକେ କହୁଛେଁ, କେଭେ ତାହାକେ ଦୁଃଖ ନି ଦିଅ। ଯାହା କହୁଛନ୍ ସେ ମା ମନକର୍ କଥା ଟିକେ ଶୁନ, ଆଉ ଭୁଲ୍ ଯଦି ଥିଲେ ମତେ କ୍ଷମା କରିଦେବ। ଧନ୍ୟବାଦ।